ହଁ, ହଁ ବାବୁ, ଆଉ କାଁ ଖବର ଚାଲିଛେ? ବତା ଟିକେ। ହଁ ବାପା, ସବୁ ଏକ ଲମ୍ବର ଚାଲିଛେ ବାପା, ଏକ ଲମ୍ବର। ଖାଲି ସେ ରସମ ଟିକେ ଯଦି ଟମାଟୋ ଛିଟକା ଯଦି ମିଲି ଯାତା ବେଲେ ହେଇଯାତା ଆଉ, ନାଇଁ ତ ସବୁ ଏକ ଲମ୍ବର ଚାଲିଛେ। ଆରେ ଘରକେ ଆଇତୁ ବେଲେ ସିନା ମିଲତା, ତୋର ମା ଖିଲାତା କି ନାଇଁ ମସ୍ତ ବାଲା। ହଉ ଛାଡ଼, ବତା, ନୂଆଖାଇରେ କାଁ ପ୍ଲାନ୍ ଅଛେ ବତା। ହଁ, ନୂଆଖାଇ କାଣା କରମି? କିଛି ନାଇଁ, ମସ୍ତ ଘରେ ଖାଇ ପିଇକି ଶୁଇ ପଡ଼ମି ଆଉ କାଣା। ହେ ବାବୁ, ଘରେ କାଁ ଶୁଇବୁ? ଆରେ ଆଜି ଫେସବୁକ୍ ଚେକ୍ କରୁଥିଲି, ତୁମର ସେ ଯେ ନୂଆଖାଇ ଭେଟଘାଟ ବାଲା ଅଛନ୍ ନାଇଁ କେ ବାଙ୍ଗାଲୋରରେ, ସେମାନେ କରୁଛନ୍ ପରେ ସେପ୍ଟେମ୍ବର 3 ତାରିଖ। ଯା, ହେଡେ ଟିକେ ଯା, ମିଶି ମୁଶାକି ଆସବୁ, ଭଲ୍ ଲାଗବା। ଗୁଟେ ହଉଛେ ପାଖେ ଏତେ ବଢିଆ କଲଚର ନୂଆଖାଇଟା, ତୁଇ ନାଇଁ ଯାଉ କେନ୍ତା? ଯା ଟିକେ। ହେ ବାପା, ଛାଟ ନାଇଁ ତ। ବେଙ୍ଗଲୋର ରହିକିନା ଫେର୍ ଇଟା ସବୁ ମାନବାର୍ ଲାଗି ମତେ ନାଇଁ କହ, ମତେ ଇ ଭଲ୍ ନାଇଁ ଲାଗେ। ହେ, ବେକାର କଥା ନାଇଁ କହ। କାଁ ବଏଲୁ? ହେଁ? ରେସର କିଲି।